ଜୁହାର, ନମସ୍କାର, ଜୟ ମା ସମଲେଇ। କେନ୍ତା ଅଛନ୍ ସବେ? ଭଲେ ଥିବେ ବୋଲି ଭାବୁଛେ। ଆଜି ଚାଲୁନ୍ ବନାମା ଶିମ୍ବ ମଞ୍ଜିର ଖଟା। ଶିମ୍ବ ମଞ୍ଜି ଏଛିନିକା ମାର୍କେଟରେ ମିଲୁଛେ। ଆଉ ଯଦି ନାଇଁ ମିଲବାରକେ ବେଲେ ଶିମ୍ବ ଆନିକରି ଏନ୍ତା ମଞ୍ଜି ବି ଛଡ଼େଇ ପାରବେ। ସେଥିରେ ଦେଇଛେ ମୁଇଁ ଟମାଟର ଆଉ ଟିକେ ବଡ଼ି। ବହୁତ ଟେଷ୍ଟି ଆଉ ବହୁତ ବଢ଼ିଆ ଲାଗୁଛେ। ଆପଣମାନେ ନିଶ୍ଚୟ ଟ୍ରାଏ କରିବେ ବୋଲିକିରି ଭାବୁଛେ। ତ ପହିଲେ ଟିକେ ବଡ଼ିକେ ଭାଜି ଦେମା। ଭାଜି ଦେଇକିରି ଅଲଗା ରଖିଦେମା। ଆଉ ଶିମ୍ବ ଯେନ୍ ମଞ୍ଜି ଛଡ଼େଇଛେ, ସେଥିରେ ଟିକେ ଟମାଟର ଦେଇକରି ଦୁଇଟାକେ ମୁଇଁ ସିଝେଇ ଦଉଛେ। ଆପଣମାନେ ଖାଲି ମଞ୍ଜିକେ ବି ସିଝେଇ ପାରବେ, ଅଲଗା ଟମାଟରକେ ସନ୍ତୁଳିକିରି ପଛେ ବି ପକେଇ ପାରବେ। କିନ୍ତୁ ମଞ୍ଜି ଯେହେତୁ ବହୁତ ବେଶୀ ମାନେ ମେଚ୍યોର ମଞ୍ଜି ନୁହେଁ ସେ, ବହୁତ ଟାନ୍ ମଞ୍ଜି ନୁହେଁ ସେ, ତ ସେଥିଲାଗି ମୁଇଁ କଢ଼େଇରେ ସିଝଉଛେ। ଆପଣ ଚାହିଁବେ ବେଲେ ଏଟାକେ ପ୍ରେସର କୁକରରେ ବି ସିଝେଇ ପାରବେ। ବେଶୀ ସିଝିଯିବା, ସେଥିଲାଗି ମୁଇଁ କଢ଼େଇରେ ସିଝଉଛେ। ତାର୍ ଲାଗି ଗୋଟେ ମସଲା ରେଡ଼ି କର୍ମା। ଟିକେ ସୋରିଷ, ଟିକେ ଜିରା ଆଉ ଶୁଖା ମିର୍ଚା ଆଉ ନା ଟିକେ ଲେସୁନ ଦେଇକରି ତାକେ ମୁଇଁ ବାଟି ଦେମି। ତାକେ ଗ୍ରାଇଣ୍ଡ କରି ଦେଇକରି ଆମେ ଆଡ୍ କର୍ମା ଆମର୍ ଖଟାରେ। ଗୋଟେ ରାଇ, ଏଇଟା ହଉଛି ଆମ୍ବୁଲ। ଆମ୍ବୁଲକେ ବି ମୁଇଁ ନେଇଛେ ଏଥିରେ। ଯେହେତୁ ଆମେ ଏଥିରେ ଦହି ନାଇଁ ଦଉ ଆଉ ଆମ୍ବୁଲରୁ ଟିକେ ଖଟା ଆସବା, ତ ସେଥିଲାଗି ତାକେ ଆମ୍ବୁଲରେ ବନାମା, ବହୁତ ଟେଷ୍ଟି ଲାଗ୍ବା। ଆମ୍ବୁଲକେ ଟିକେ ଛୋଟ ଛୋଟ କରିକିରି କାଟି ଦେଇକରି ଟିକେ ପାନି ଦେଇକରି ବତରେଇ ଦଉଛେ। ବତରେଇ ଦେଇକରି ରଖିଦେମା ବେଲେ ଆମ୍ବୁଲ ତାର ଫ୍ଲେଭର ଏଥିରେ ବଢ଼ିଆ ଛାଡ଼ବା ଆଉ ଭଲ୍ ଟେଷ୍ଟ ଆସବା। ଏଇଟା ସିଝି ଗଲାନ। ଟମାଟରକେ ମୁଁ ଏକା ସାଙ୍ଗେ ଏଥିରେ ସିଝେଇ ଦେଇଛେ। ବହୁତ ବେଶୀ କ୍ୱାଣ୍ଟିଟିର ନାଇଁ ବନେଇ, ତ ସେଥିର୍ଲାଗି ମୁଁ ଏକା ସାଙ୍ଗେ ଏଥିରେ ସିଝେଇ ଦେଇଛେ। ଏଥିରେ ଟିକେ ହଳଦୀ ପକାମା, ତାର କଲର ବଢ଼ିଆ ଆସବା ବୋଲିକରି। ଆଉ ମଞ୍ଜି ଆମର୍ ସିଝି ଗଲାନ। ଯଦି ନାଇଁ ସିଝିଥିବା ବେଲେ ତାକେ ଆଉ ଟିକେ ବେଲେ ଆପଣ ସିଝାବେ। କିନ୍ତୁ ମୋର୍ ମଞ୍ଜି ସିଝି ଗଲାନ ଏଥିରେ। ତ ଏଥିରେ ଆମେ ଏଛିନିକା ଆଡ୍ କରିଦେମା ଟିକେ ବାକି ସୁଗର। ସୁଗର ଟିକେ ଖଟା ଆଇଟମରେ ଦେଲେ ବେଶୀ ଭଲ୍ ଲାଗ୍ସି। ଆଉ ଯେନ୍ ମୁଇଁ ରଖିଥିଲି ଆମ୍ବୁଲକେ ବତରେଇ କରି, ସେଟା ବି ଦେଇଦେଲି, ବଡ଼ିକେ ବି ଦେଇଦେଲି। ଆଉ ଯେନ୍ ରାଇକେ ବାଟିକିରି ରଖିଥିଲି, ସେଟାକେ ମୁଇଁ ଛାନିକରି ୟୁଜ୍ କରୁଛେ। ଡାଇରେକ୍ଟ ମୁଇଁ ପକାଲେ ମତେ ଟିକେ ପିତା ଲାଗ୍ସି, ତ ସେଥିଲାଗି ମୁଇଁ ତାକେ ଛାନିକିରି ପକାବାର୍ ଲାଗି ଚେଷ୍ଟା କର୍ସି। ଛାନିକିରି ପକାଲେ ତାର ଫ୍ଲେଭର ବି ଆଇସି ଆଉ ଟେଷ୍ଟ ଭଲ୍ ରହେସି। ମୁଇଁ ଶିମ୍ବ ରାଇର ଗୋଟେ ରେସିପି ବି ଆପଣମାନଙ୍କର ସଙ୍ଗେ ସେୟାର କରିଛେ ସର୍ଟସରେ। ସେଟା ବି ନାଇଁ ଦେଖି ବେଲେ ଦେଖିବେ ଆଉ ଘରେ ନିଶ୍ଚୟ ବନାବେ। ଏଛିନି ମାର୍କେଟରେ ବହୁତ ବଢ଼ିଆ ଶିମ୍ବ ମିଲୁଛେ। ଆଉ ଯଦି ଚ୍ୟାନେଲକେ ମୋର ସବସ୍କ୍ରାଇବ୍ ନାଇଁ କରି, ତାହେଲେ ସବସ୍କ୍ରାଇବ୍ କରିବେ ନୂଆ ନୂଆ ରେସିପିର ଭିଡ଼ିଓ ପାଇବାର ଲାଗି। ଏଥିରେ ଧନିଆ ପତ୍ର ଟିକେ ଭଲ କରି ପକେଇଦେଲେ ଏତାର ଟେଷ୍ଟ ବହୁତ ହି ଭଲ ଲାଗ୍ବା। ଏଛିନିକା ଖଟାର ରେସିପି ଗରମ ଗରମ ଭାତ ଥି ବହୁତ ବଢ଼ିଆ ଲାଗ୍ସି। କାଣା ବୋଲଛନ୍ ଆପଣମାନେ? ନିଶ୍ଚୟ ଆପଣମାନେ ବି ଖଟା ବନଉଥିବେ ଘରେ। ମୁଇଁ କେନ୍ତା ପ୍ରକାରେ ବନେଇଛେ, ସେଟା ମୁଇଁ ଆପଣଙ୍କର ସଙ୍ଗେ ସେୟାର କଲି। ରେଡ଼ି ହେଇଗଲା ଆମର ଶିମ୍ବ ମଞ୍ଜି, ବଡ଼ି ଆଉ ପାତଲଘଣ୍ଟାର ଖଟା। ଟିକେ ଟେଷ୍ଟ କରିଦେମା, ନୁନ୍ ଚିନିର ବାଲାନ୍ସ ଦେଖିଦେମା ଆଉ ତେଥିରୁ ଏଟାକେ ଆମେ ବାହାର କରିଦେମା। ପରଝନା ନାଇଁ ଦେଇ, ପରଝନା ଦେମା ଆମେ ତାର ଉପରେ ମିର୍ସିଙ୍ଗା ପତର, ଶୁଖା ମିର୍ଚା ଆଉ ପଞ୍ଚଫୁଟନର ପରଝନା ଦେମା। ଆଉ ଟିକେ ବାକି ହିଙ୍ଗୁ ପକେଇକିରି ଆମେ ତାକେ ପରଝନା ଦେମା। ରେଡ଼ି ହେଇଗଲା ଆମର୍ ଖଟା ରେସିପି, ଯେନ୍ଟାକି ଶିମ୍ବ ମଞ୍ଜି ଆଉ ବଡ଼ି ପାତଲ ଘଣ୍ଟା ଦେଇକିରି ମୁଇଁ ବନେଇଛେ। ଆପଣମାନେ ନିଶ୍ଚୟ ଘରେ ଟ୍ରାଏ କରିବେ ବୋଲିକିରି ଭାବୁଛେ। ଏନ୍ଜୟ କରୁନ୍ ଆଜିର ରେସିପିକେ। ମୁଇଁ ବି ଚାଲଲି ଏନ୍ଜୟ କରମି ଆଜିର ରେସିପିକେ। ରହିଲି, ଜୁହାର।